ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ ସଭେ? ଭଲ୍ ଥିବେ ବୋଲି ଆଶା। ଆମେ ବଢ଼ିଆ ଅଛୁଁ। ଆମେ ଏଇଟା ସଭେ ବାହାରୁଛୁଁ, ତିଆର ହଉଛୁଁ। ଆହାଦେ କା ଛୁଆମାନେ ସ୍କୁଲନୁ ଆସିଛନ୍, ଖାଇ ଖୁଆ ନେମୁ, ତାରପରେ ଫିର୍ ଯିମୁ ଆମର୍ ଗାଁକେ। ବାହାରଲୁ, ଏଇଟା ଆମର୍ ଗାଁ ପୁରତ। ତ ଆଜି 12 ତାରିଖ ହେଲାନ, 12, 13, 14, 3 ଦିନ ଏଇଟା ସଂକ୍ରାନ୍ତି ମେଲାରେ ବହୁତ ଭିଡ଼ ହେସନ୍। କେତେ କେତେ ଦୂରୁ ଲୋକ୍ ଆଏସନ୍ ଆମର୍ ଗାଁକେ ସଂକ୍ରାନ୍ତି ମେଲା ଦେଖି। ଆଉ ସମସ୍ତେ ସଂକ୍ରାନ୍ତି ଯେତେବେଲେ ଲାଗ୍ସି କିନି, ସେ ମୁହୂର୍ତ୍ତ ଥି ସମସ୍ତେ ଗାଧି ଆଏସନ୍। ଆଉ ଗାଧି ଗାଧି କିନି ଭଗବାନଙ୍କର ଦର୍ଶନ କରିକରି ମୀନା ବଜାର ବୁଲସନ୍ ଆଉ ଯାଏସନ୍। ଆଉ ଇଥର ତ ବହୁତେ ଭିଡ଼ ହେବେ, କାଏଁ ବୋଇଲେ 2 ବରଷ ଇଥର ନା ହଉଥାଇ। ତ ଯେହେନି ବି ଯାତ୍ରା ହଉଛେ ନା ଇଥର କେହେନି ନ ବି କେତନି କେତେ ଭିଡ଼ ହଉଛନ୍, ଭିଡ଼ର କିନି କମି ନାନ। ଆପଣମାନେ ବି ଆସୁନ୍ ସଂକ୍ରାନ୍ତି ମେଲା ଦେଖି। ସମସ୍ତେ ଗାଁ ବାହାରୁଛୁ ଆମେ। ଆଉ ଯେତେବେଲେ ଗାଁକେ ପହଞ୍ଚି ଯିମୁ, ଆପଣମାନଙ୍କୁ ସମସ୍ତଙ୍କୁ ଗାଁର ଭିଡ଼ିଓ ହିଁ ଏଥିରେ ଆଡ୍ କରି କରି ଦେଖାମି। ଆଉ ଆମର୍ ଗାଁକେ ଗଲେ ଜାନୁଛନ୍ ଆପଣମାନେ, ଭିଡ଼ିଓ ଅପଲୋଡ କରି ମୁଇଁ ନାଇଁ ପାରେ ସେନୁ, କାଏଁ ବୋଇଲେ ନେଟୱାର୍କର ପ୍ରୋବ୍ଲେମ୍ ସେନୁ। ନଦୀ ଘାଟକେ ଗଲେ ଯାଇକି ହିଁ ସେନ ନେଟ୍ ଚଲସି, ନାଇଁ ତ ବିଲକୁଲ ନାଇଁ। ପୁରା ଟାୱାର ବି ବିଲକୁଲ ଗୁଟେ ବି ନା ଥାଏ ସେନୁ। ତ ରାୟଗଡ଼ ଆସଲା ପରେ ହିଁ ଭିଡ଼ିଓ ମାନେ ଅପଲୋଡ ହେସି। ତ ଭିଡ଼ିଓଟା ଫେର୍ 3-4 ଦିନ ପରେ ହିଁ ଆସବା। ଆଜି ହେଲେ ତ ଏଇଟା ମୁଇଁ ବନଉଛେଁ, ହେଲେ ଭିଡ଼ିଓଟା ଆମର ସଂକ୍ରାନ୍ତି ମେଲା ସରିଯିବା ହଉ ଆସବା। ତ ଚାଲୁନ୍ ଆଗକେ ଆମେ ଗାଁକେ ଗଲା ପରେ କାଣା କାଣା କରୁଛୁଁ, ଆପଣମାନଙ୍କୁ ମୁଇଁ ଫେର୍ ଭିଡ଼ିଓରେ ଦେଖାମି। ତ ଏଇଟା ଆମେ ବାହାରଲୁ ଆହାଦିକା। गाइस, देखो, यही लेट कर रही है, बाबा नहीं लेट करा, पापा को बोल रही लेट कर। ବେଲ୍ ହେଇଯାଉଛେ କହୁଛେ ଏଇଟା। ତ ଆହାଦେ ଏଇଟା ବାହାରୁଛୁଁ, ଦେଖିପାରୁଥିବେ ବେଗ୍ ପତର ମାନେ ସବୁ ତିଆର କଲୁନ। ଫିର୍ ଆପଣମାନଙ୍କୁ ଗାଁ ପହଞ୍ଚିଲା ପରେ ଦେଖାମି ଆଗକେ ଭିଡ଼ିଓ। ଉଠାବା। ହଁ, କଥା ହଉଥିବି। हो जाती है ना, चला, खराब हो, खत्म हो जाएंगे। वाह, चलो। देखो, नहीं, नहीं, कैसे बैठी। ए बेटा, सीधा बैठ, बढ़िया से बैठ। ତାରପରେ ବାଟେ କିନି ସାଙ୍ଗମାନେ ଭିଡ଼ିଓ ନା କରିନ, ସିଧା ଏଟା ଘରେ ଭିଡ଼ିଓ କରିଛେଁ, ପହଞ୍ଚି ଯାଇଥିଲୁନ, ହେଟା ହିଁ ପହଞ୍ଚିଥିଲୁ। ଆଉ କେତେ ସୁନ୍ଦର କରି ବନେଇ ନେଇଛନ୍ ଦ୍ୱାରକେ ଆମର ଇଥର, ବହୁତ ବଢ଼ିଆ ଦିଶୁଛେ। ହଁ, ହେଚେ ଦିନେ, ହଁ। ଏଟା ଆମେ ଦେଖୁଛେ ଦୁଆରଟା ଆମେ। ପହଁଚଟା ବି ବନେଇଛେ। ଦୁଆର ଲିପିଲି ଘରେ ଆଉ ଇ ପଡସି ହତା ଲିପିଲି ଘରେ କିଏ ନା। ଏଇଟା ଗୋଟେ ଏନ୍ତା ବାଢ଼ାର ଲଗେଇଦେଲେ। ହଁ ଯେ, ନାଇଁ ଲଗଉଁ ଗୋ, ଥାଉ, ସେ ବୁଢ଼ୀ ବେଲେ ଚଘେଇ ନା ବନେ ଯେ କିଛି। ହଁ, ହଁ, ହଁ। ହଁ, ସାମାନ ପତର ଲଗେଇ। କେନ୍ ଛୁଆ ଅଛି, ଡର ଅଛି? ହଁ, ହଁ। ତ ସାଙ୍ଗମାନେ, ପହଞ୍ଚି ଆସିଲୁ ଆମେ। ଆଉ ପୁରା କେତେ ନିଟ୍ ଜାଡ଼ ଲାଗୁଥିଲା। ଆସୁ ଭିତରେ ଏଟା ସ୍ୱେଟର ଉଡ଼ି ବାଟେ ନା ଉଡ଼ିନୁ। ଆଉ ଏଟା ଚାହା ବନାଲାନ ଦିଦ୍ୟା। ଆଉ ଯେନ୍ କାନର ସେଟ୍ ମୁଇଁ ପିନ୍ଧିଥିଲି କିନି, କେ ଜାନିଛେ ବୁଆ, କେନ୍ ସେ ପେଞ୍ଚଟା ପଡ଼ିଗଲା ଇନ ବାଟେ ବି। ଘରେ ଆସିକି ଇହାଦେ କା ଦେଖୁଛେଁ ବେଲେ ନାନୁ ବୋଲେ ବାଟେ ନା ପଡ଼ିଗଲା ନାଇଁ ତ କାଣା ହେଇଥିତା, ମୋର୍ ସୁନା ପୁରା ଯାଇଥିତା, ଆଉ କେତେ ଗାଲି ଖାଇଥିତି ଯେ ନା। ହଁ, ଭୁକ୍ ଲାଗୁଛେ, କାଣା ଖାଇବୁ? ମୁଢ଼ି? ଏ ଦେ ଯେ ମୁଢ଼ି, ଏ ଦେ। ଚା ନାସ୍ତା ସରଲା ଆମର୍, ତାରପରେ ରନ୍ଧା ବଢ଼ା ଚାଲୁ ଆମର୍। ଦେଖିପାରୁଥିବେ, ଏଇଟା ପାତଲଘଟା ଖଟା ବନଉଛୁଁ, ଆଉ ଗୋଟେ ଆଲୁ ଭଜା ଭାଜଲୁ। କାଁ ଖାଉଛୁ କହ? ଗୁଗଲି ବିସ୍କୁଟ। ମିଠା ଡବା ଫାଡୁଛେ ଦିବ୍ୟା। ଏଟା ସମକୁ ମିଠା, ସମକର ମୁହଁ ମିଠା କରାବା ଆଇଛ୍। क्या मिठा है? ଦେଖମା। କେତେ ଛୋଟ ଛୋଟ ଦିଖୁଛି। ଏଇଟା କେନ୍ତା ଅଗଲି ଗଲା? ଆମେ ଚମଚ ଆଉ ରସଗୁଲ୍ଲା। ମାନେ। ରସଗୁଲ୍ଲା। ମୁନୁ ମୁନୁ କିନା ଆନ। ତ ପାତଲ ଘଣ୍ଟା ଖଟା ହଉଛେ, ଆଉ ଆହାଦିକା ଟା ବେଲବୁଡ଼ିଆ ଆମେ ଯିମୁ ଆରତି କରି, ଆପଣମାନଙ୍କୁ ଫେରି ଦେଖାମି ସେନକେ ଗଲା ପରେ। ଆଉ ଆଲୁ ଭାଜମୁ, ନାଇଁ ଗା? ଛୋଟ ଛୋଟ ଆଲୁ ଭଜା ବଢ଼ିଆ ଲାଗ୍ସି। ଗୁଗୁଲି ବିସ୍କୁଟ ଖାଉଛି। ତ ପାତଲଘଣ୍ଟା ଖଟାଟା କିନି ହେଇ ବସିଥିଲାନ, ଏଟା ବଢ଼ିଆ ସେ ବୁଲେଇ ବୁଲା ଦଉଛୁଁ। ଏଇଟା ରସଗୁଲ୍ଲା ଖୁଏଇ ଦଉଛେ ମୋର୍ ବହେନ। ଟେଡ଼ଗା ହେଇଛେ ମୁହଁ। ନାଇଁ, ମାନେ ବି ଦେଖଉଛନ୍। ଆମେ ନା ଖୁଆମି କେଁ? ରସ୍ କେ ମିନା ପିଇମି। ରସ୍ କେ ମିନା ପିଇମି। ଚାମଚ ଢୁକଉଛୁଁ ବେଲେ ସେଟା ସଟକି ଯାଉଛେ ମୁହଁ ଭିତରେ। ବଢ଼ିଆ ଲାଗ୍ସି ରସଗୁଲ୍ଲାଟା, ତାର ରସଟା ନା ଏତେ ମିଠା ନା ଲାଗେ, ତ ଖାଇବାର୍ ଲାଗି ବଢ଼ିଆ ଲାଗ୍ସି। ତାରପରେ ଇଟା ଦେଖୁନ୍, ଆମେ ଇଟା ଯାଉଛୁଁ ମନ୍ଦିର୍ ପ୍ରସାଦ ନେଇକରି। କିଏ ନଡ଼ିଆ, କିଲିଆ, ଯାହାର ଯେନ୍ଟା ହେଲା ପ୍ରସାଦ ନେଇକରି ଯାଏସନ୍। ଏଟା ଆରତି କରି ଚାଲୁନ୍ ଦେଖମା। ତାବଡ଼ି ବଜା। व्यतिरेकं मुरारे। नमो भगवते वासुदेवाय। राधाकृष्णं लक्ष्मीनारायणाभ्यां शिलामूर्तिभ्यो स्वतन्त्र हरिवंशाय उमामहेश्वराभ्यां भगते नाट्यजीवनं यत्पूजितं मया देवं परिपूर्णं। भागवत महापुराण सम्यक श्रोता वक्ता। ଆରତି ସରଲା, ପ୍ରସାଦ ଆନଲୁ, ତାରପରେ ଇଟା ଆସିଛୁଁ ଆମେ ଆମର୍ ମନ୍ଦିର୍। ଆମେ ଯେନ୍ ମନ୍ଦିର୍କେ ପୂଜା କରି ଯାଏସୁଁ, ଆପଣମାନଙ୍କୁ ଇଟା ଦେଖଉଛେଁ, ପ୍ରଭୁଙ୍କର ଦର୍ଶନ କରଉଛେଁ, ଶ୍ରୀ ଗୋପାଲଜୀ ମନ୍ଦିର୍, ରାଧାକୃଷ୍ଣ। ଆପଣମାନେ ବି ଦର୍ଶନ କରୁନ୍। ଆମେ ବି ଜୁହାର ପାଁ କଲୁ। ବହୁତ ଦିନ ପରେ ଇଟା ଆମର୍ ମନ୍ଦିର୍କେ ଆମେ ଯାଇଛୁଁ। ଆଉ ଗୁଟେ ଯେନ୍ ଭିଡ଼ିଓରେ, ସଂକ୍ରାନ୍ତି ମେଲାରେ, ସେ ବେଲେ ଆପଣମାନଙ୍କୁ ମୁଇଁ ଦେଖେଇଥିଲି ଆମର୍ ମନ୍ଦିର୍କେ। ହେଲେ କେତେ ଲୋକର୍ ସୁର ଥିବା, କେତେ ଲୋକର୍ ନାଇଁ, ହେଥିର୍ ଲାଗି ଆପଣମାନଙ୍କୁ ଫେର୍ ଆମର୍ ମନ୍ଦିର୍ର ଦର୍ଶନ କରାଲି। ତ ସବୁ ମନ୍ଦିର୍ ମାନେ ପାସେ ପାସେ ହିଁ ଅଛେ ଆମର୍ ଗାଁରେ। ଆଉ ଦେଖି ପାରୁଥିବେ, ଆରତି କରବାର୍ ଏଟା ପୂଜାର୍ ଲାଗି କେତେ ଭିଡ଼୍ ଜମେଇଥିଲେ ଆଉ କେତେ ବାହାରୁ ଏଟା ଆସି ଆସି ରହିଥିଲେ ନ କୃଷ୍ଣ ଗୁରୁ ମାନେ। ତ ଦେଖୁନ୍, ମନ୍ଦିର୍ର ଏଟା ବାହାର ଏଟା ଆପଣମାନଙ୍କୁ ଭିଡ଼ିଓଟା ଦେଖଉଛେ ମୁଇଁ। ତାରପରେ ଇନ ବୁଲା କିନ୍ଦରା ଟିକେ କରଲୁ, ଆଉ ହେଜନ ହିଁ ପ୍ରସାଦ ଦଉଥିଲେ ଡାଲମା ଭାତ, ଯେନ୍ ମାନେ ବାହାରୁ ଆସିଛନ୍ କିନି। ସେମାନେ ସଭେ ଖାଉଥିଲେ। ବାହାରୁ ବୋଲେ କାଣା, ଯେତ୍କି ଲୋକ୍ ବି ସେନ ଯାଇକରି ଖାଉଛନ୍ ନା, କମ୍ ହିଁ ନା ହୁଏ ପ୍ରସାଦର, ସମକୁ ପୁରି ଯାଏସି। ଆଉ କିନି, ଖାନା ପିନାର ବି କିଛି କମି ନାଇଁ ଆମର୍ ଗାଁରେ। ଯେନ୍ ମାନେ ବାହାରୁ ଦେଖି ବି ଆସୁଛନ୍ ନା, ସେମାନଙ୍କର ଶୋଇବାର୍ ବସବାର୍ ଲାଗି ବି ହେନ୍ତା ସୁବିଧା କରାହେସି ସବୁ, କାହାକେ କିଛି ହେନ୍ତା ଅସୁବିଧା ନା ହୁଏ। ତାରପରେ ଦେଖୁନ୍, ଏଟା ରାତି 11 ବଜେ କିନି ଏଟା ଚାଲୁ ହେଇଥିଲା ଅପେରା, ଯେନ୍ଟା କି ଆସିଥିଲେ, ଭଦ୍ରକ ଜିଲ୍ଲାନୁ ଆସିଥିଲେ ଏଟା ଅପେରା। ବହୁତ ବଢ଼ିଆ ଡାନ୍ସ ମାନେ ବି କରୁଥିଲେ ଆଉ ନାଟକଟା ହେଲେ କିନି ବହୁତ ବଢ଼ିଆ କରୁଥିଲେ। ଯେତ୍କି ଜଣ ବି ଦେଖିଥିଲେ କିନି ନାଟକ, ଯେନ୍ ଦୁଇ ରାଏତ୍ ହେଲା, କିଏ ସକାଲ ପୁଆ ତକ୍ ମାନେ କି ନାଟକ ସରବାର୍ ତକ୍ କିଏ ଉଠିକରି ନା ଆସି। ଭଲ୍ କଲେ, କାହାନୀ ମାନେ ବି ବଢ଼ିଆ ବଢ଼ିଆ ଥିଲା। ଆପଣମାନେ ବି ଡାନ୍ସକେ ଏନ୍ଜୟ କରୁନ୍। ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। 13, 14 ତାରିଖ, 15 ତାରିଖ ଆମର୍ ଗାଁରେ ସଂକ୍ରାନ୍ତି ମେଲାରେ କେତେ ଲୋକ୍ ଜମିଥିଲେ, କାଣା ହେଲା, କେନ୍ତା ହେଲା, ସବୁ ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ।